ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର ନମସ୍କାର, ସାନ ମାନକୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣ ମାନକୁ ବହୁତ ବହୁତ ସ୍ୱାଗତ। ଆପଣ ମାନେ କେନ୍ତା ଅଛନ୍? ଆମେ ମାନେ ଭଲ ଅଛୁ। ମୁଇଁ ସକାଲୁ ରେଡି ହେଲିନ, କ୍ଲିପଟେ ମାରି ଦେଇଛେଁ। ଆଉ ଏଟା କାହିଁ ଯିବାର୍ ଲାଗି, ସେଟା ତ ଆଉ ଗୁଟେ ବ୍ଲଗରେ ଦେଖବାର୍ ଲାଗି ପାଇବେ, କିନ୍ତୁ ଇ ବ୍ଲଗରେ ମୁଇଁ ଯେନ୍ଟା ଦେବି, ଏଥିରେ ରେସିପି ଗୁଟେ ଦେବି ଚିକେନର। ହେ, ମୋର୍ ପାଖେ ରେସିପି ଗୁଟେ ରହିଯାଇଛେ ତ, ସେଟାକେ ସାରୁଛେ ମୁଇଁ। ଆଉ ବହୁତ ଦିନ ସ୍ୱାତି ସୁଟିଂ କରିଥିଲା, କେନ୍ତା କାଣା ମୁଇଁ ବି ନାଇଁ ଜାନି, ସେ କରିଛେ ସେଟା। ସେଟା ମୁଇଁ ଦେଖି ଦେଖିକିରି ଆପଣଙ୍କୁ ଡାଏଟ୍ ରହେ ଆଉ ବତାବି କେନ୍ତା କାଣା କରିଛେ ଯେ ସବୁ। ସ୍ୱାତି ବସିଛେ ଦେଖୁନ୍, ହେନେ ଅନ୍ଧାର ଦିଶୁଛେ, ଅନ୍ଧାର ଦିଶୁଛେ। ଆଏ କହୁଛେ, ଆମେ ଦେଖୁଛୁଁ ଟିଭି, କାଁ ଯେ ଆମେ ନିହା ବାହାରୁ, କେତେଲେ ବାହାରମୁ ମୁଇଁ ବି ନାଇଁ ଜାନି। ସିରିଏଲ ଗୁଟେ ଦେଖୁଛୁଁ, ବହୁତ ପୁରୁଣା, ବହୁତ ଦିନ ଦେଲାନ ସେ ସିରିଏଲଟା, ଏବେ ଦେଖୁଛୁଁ। ଆଉ ଛୁଆ, ଏଇଟା ଖରା ଛୁଟି ତ ଛୁଆମାନଙ୍କଟା ହେଲାନ, ଏଇଟା ଟିକେ ଯାଉଛୁଁ 2-4 ଦିନ ଲାଗି, କାମ ଅଛେ। କାଣା କାଣା ସବୁ ଦେଖବାର୍ ଲାଗି ଆଗକେ ପାଇବେ। ସର୍ଟ ଭିଡ଼ିଓ ତ ବହୁତ ଜଲ୍ଦି ହିଁ ପଲେଇ ଆଏସି। ଆଉ ଠିକ୍ ଅଛେ, ଇ ଭିଡ଼ିଓ କେତେ ଦୂର କେନ୍ତା ଲମ୍ବା ହେବା କାଣା ମୁଇଁ ନାଇଁ ଜାନି। ଆଉ ଗୁଟେ ଭିଡ଼ିଓ ଫେର୍ ମୁଇଁ ଷ୍ଟାର୍ଟ କରବି ବାହାରଲା ବେଲକେ, ସେଟା କେତେ ଦୂର କାଣା ହେବା ଦେଖୁଁ। ଆଉ ମୁଇଁ ବି ଯିବାର୍ ନାଇଁ ଥାଇ, ଲେକିନ୍ ଛୁଆମାନଙ୍କର ଲାଗି ଟିକେ ମତେ ମନ୍ ଲାଗୁଛେ, ବହୁତ ଦିନ ହେଲା ଛୁଆମାନଙ୍କୁ ନିହା ଦେଖେ, ହେଥିର୍ ଲାଗି ଯାଉଛେ ମୁଇଁ ବି। ଆଉ ଆନିଭର୍ସରୀ ଦେଖୁଛନ୍ କାଣା କନଫ୍ୟୁଜ୍ ହେ, ତ ନାଇଁ କହେ, ଆଉ ଗୁଟେ ବ୍ଲଗରେ ଦେଖବେ ସେଟା। ଆଜି ଦେଖବେ ରେସିପି ଚିକେନର। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ଆଉ ଏନ୍ତା ଏନ୍ତା ବନେଇକିନା ବଢ଼ିଆ ବଢ଼ିଆ ରେସିପି ବନଉନ୍ ଆଉ ଖାଉନ୍ ଆଉ ୱେଟ୍ ଲସ୍ କରୁନ୍। ବହୁତ ବଢ଼ିଆ ୱେଟ୍ ଲସ୍ ହେବା ଆପଣମାନଙ୍କର। ହ୍ୟାଲୋ ଫ୍ରେଣ୍ଡ, ଚାଲୁନ୍ ଏଟା ଘିଅ, ବଟର୍ ନହେଲେ ନଡ଼ିଆ ତେଲ୍ ଯେନ୍ଟା ଆପଣଙ୍କ ପାଖେ ୟୁଜ୍ରେ ଥିବା ହେଟା ଦେଇଦେବେ। ଆଉ ପିଆଜକେ ପହଲା ଭାଜବେ, ଟିକେ ଲାଲ୍ ଲାଲ୍ କରବେ ଆଉ ଟିକେ ତାକେ ଛାନବେ, ଛାନିକିନା ଅଲଗା ରଖବେ, ତାକେ ପେଷ୍ଟ ବନାମା। ଆଉ ଏନ୍ତା କରି ଯେତେ ଯେତେ କ୍ୱାଣ୍ଟିଟିରେ ଆପଣ ଚିକେନ୍ ନେଇଥିବେ ସେଥିର ଅନୁସାରେ କରବେ। ଏଟା ଚିକେନର ରେସିପିଟେ ମୁଇଁ ଆପଣଙ୍କୁ ବତଉଛେଁ, ଚାଲୁନ୍ ଦେଖବେ। ବହୁତ ଡାଏଟ୍ ରହେ, ଆମେ ଡାଏଟ୍ରେ ଯେନ୍ ଖାଏସୁଁ କି ନି, ହେଇ ଚିକେନ୍। ଯେନ୍ ମାନେ ନନଭେଜ୍ ଖାଏସନ୍ ଏନ୍ତା କରି ବନେଇ ପାରବେ। ଟିକେ ଟିକେ ଡିଫରେଣ୍ଟ ବନାଲେ ଟେଷ୍ଟ ଭଲ୍ ଲାଗ୍ସି। ଦେଖୁନ୍, ଏନ୍ତା ପିଆଜ ସବୁ ଲାଲ୍ ଲାଲ୍ ହେଇଯିବା ଭାଜଲା ପରେ, ଏନ୍ତା ଭାଜିକିରି ଏତ୍କି କର୍ ଲାଲ୍ କରବେ। ପୁଡ଼ାବେ ନାଇଁ କି କଞ୍ଚା ବି ନାଇଁ ରଖବେ। ଏଟା ସବୁ ଘିଅ ହଉ, ବଟର୍ ହଉ, ଯେନ୍ଥିରେ ବି ଆପଣଙ୍କୁ ସୁବିଧା, ହେଥିରେ ଆପଣମାନେ କରିପାରବେ। ଦେଖୁନ୍, ଚିକେନ୍କେ ବି ଧୁଆ କିନା ରଖା ହେଲାନ। ଆକ୍ଚୁଆଲି ମୁଇଁ ଚିକେନ୍ ଖାଏନି କି ଛୁଏଁ ନାଇଁ। ଏନ୍ତା କେନ୍ତା ଘାଣ୍ଟି ଘୁଣ୍ଟା ଦେ ବୋଇଲେ ଟିକେ ଦେଇଦେସି ପଛେ, ଲେକିନ୍ ମତେ କାଁ ହେଲା ଯେ ଚିକେନ୍ ବିଲକୁଲ ଭଲ୍ ନାଇଁ ଲାଗେ। ଲେକିନ୍ ଚିକେନ୍ରେ ବେଶୀ ପ୍ରୋଟିନ୍ ଅଛେ। ଆଉ ତାରପରେ ସବୁ ଚିକେନ୍କେ ଏନ୍ତା ବାହାର କରିଦେମା। ବାହାର କଲା ପରେ, ସରି, ପିଆଜକେ ବାହାର କରିଦେମା। ତାପରେ ଚିକେନ୍ ଉପରେ ଏଟା ଏନ୍ତା ହଲ୍ଦି ଦେଇଦେମା, ମିର୍ଚା ଗୁଣ୍ଡ, ରାଗ୍ ମିର୍ଚା, କଲର୍ ମିର୍ଚା, ଯେନ୍ଟା ବି ରାଗ୍ ମିର୍ଚା ଟିକେ ଦେବେ। ଟିକେ ରାଗ୍ ନାଇଁ ଖାଇଲେ ଆଉ କେନ୍ଟା ଟିକେ ଭଲ୍ ଲାଗ୍ସି କେଁ? ବେଶୀ ରାଗ୍ ନାଇଁ, ଯେତେ ଆପଣମାନେ ଖାଇବେ। ଆଉ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ସବୁ ଟିକେ ଟିକେ ସେଥିରେ ଦେଇଦେବେ। ଏଟା ଗୁଲେଇକିରି ରଖମା। ଏଟା ମୁଇଁ ଦେଖଉଛେଁ, ଚାଲୁନ୍ ଆଗକେ ଦେଖବେ। ଏନ୍ତା ତ ବହୁତ ଲୋକ୍ ରାନ୍ଧୁଥିବେ, ଲେକିନ୍ ଟିକେ ଡିଫରେଣ୍ଟ। ଏଟା ମସଲା ବଟା ଏଟା ଦିଆ ହଉଛେ, ଗୁଲେଇକି ରଖା ହଉଛେ। ଦେଖୁନ୍, ଏ ଆମର୍ ମସଲା ଯେନ୍ ବଟା ହେଇଥିସି, ରସୁଣ, ମିର୍ଚା ସବୁ ଏନ୍ତା ପେଷ୍ଟ କରାହେଇଥିସି, ଆଉ ପିଆଜ ବି ପେଷ୍ଟ କରାହେଇଥିସି। ଏଟା ପିଆଜ ବି ଦେଇପାରବେ। ଆଉ ଏଟା ଲେମ୍ବୁ ଦିଆହେଇଛେ, ଦେଖୁନ୍, ଲେମ୍ବୁ ମଞ୍ଜିକେ କାଢ଼ିଦେବେ, ଆଉ ଯେନ୍ମାନଙ୍କର ସେ ଇଏରେ ଅଛେ, ହେଥିରେ ବି କରିପାରବେ। ଆଉ ତାପରେ ଯେନ୍ ପିଆଜ ଛନା ହେଇଥିଲା, ହେଟା ସବୁ ଦିଆହେଲା ସେଥିରେ, ହେଥିରେ ଏକା ଗୁଲା ହଉଛେ, ଦେଖୁନ୍, ଅଧାକେ। ଆଉ ଏଟା କଲର୍ ମିର୍ଚା ଟିକେ ବି ଦିଆହେଲା। ଆଉ ତାରପରେ ଏ ରେସିପିଟା ମୋର୍ ପାଖେ ବହୁତ ଦିନରୁ ରହିଥିଲା, ଆପଣମାନଙ୍କ ସାମନେ ସେୟାର କରି ନାଇଁ ପାରୁଥାଇ, ହେଥିର୍ ଲାଗି ଆଜି ମୁଇଁ ସେୟାର କରିଦଉଛେଁ। ଯେନ୍ ମାନେ ଡାଏଟ୍ ଲାଗି ବୋଲି ମୁଇଁ ସେୟାର କରୁଛେଁ। ଆଉ ଏଇଟା ମସଲା ଏ, ଚିକେନ୍ ମସଲା ହଉ, ଯେନ୍ଟା ବି ଆପଣଙ୍କ ପାଖେ ଥିବା, ହେଟା ଆପଣମାନେ ୟୁଜ୍ କରିପାରବେ। ଆଉ ଦେଖୁନ୍, ଏଇଟା ସବୁକେ ଏନ୍ତା କରି ଗୁଲେଇ ଦେବେ, ଏନ୍ତା କରି ଭଲସେ ସବୁଆଡ଼େ ମିଶବା ଯେନ୍ତା ଗୁଲେଇକି ଟିକେ ରଖିଦେବେ ଟିକେ ଟାଇମ୍ ଲାଗି, ଏନ୍ତା କରି ମିଶେଇ ଦେବେ। ଆଉ ଯେନ୍ ଛନା ହେଇଥିଲା ଘିଅ, ବଟର୍ କି ନଡ଼ିଆ ତେଲ୍ ଯେନ୍ଥି ବି ଛାନିଥିବେ, ହେଟା କଢ଼େଇରେ ଥିବା। ଆଉ ସେଇଥି ଏକା ଆମେ ରାନ୍ଧମା, କାଏଁ ନଷ୍ଟ ନାଇଁ ହୁଏ। ଆଉ ନୁଣ ନାଇଁ ଦେଇଥି ନ, ସରି, ନୁଣ ବି ଦେଇଦେବେ। ସେ ଯେତେ ଲାଗ୍ବା ହେତ୍କି ନୁଣ ଦେଇକିନା ସବୁଆଡ଼େ ମିଶେଇ ଦେବେ ଏନ୍ତା କରି ଦେଖୁନ୍। ଆଉ କଲର୍ ଦିଆ ହେଇଛେ, ହେଥିର୍ କଲର୍ଟା ବି ବହୁତ ବଢ଼ିଆ ହେଇଛେ। ଆଉ ଏଇଟା ସ୍ୱାତି କରୁଥିଲା, ଏଇଟା ମତେ ଦେଇଥିଲା, ବହୁତ ଦିନ ସୁଟିଂ କରିଥିଲା, ମୁଇଁ ଭୁଲି ଯାଇଥିଲି ଦେଖାବାର୍ ଲାଗି ଆପଣମାନଙ୍କୁ, ହେଲେ ଆପଣମାନଙ୍କୁ ସେୟାର କରିଦଉଛେଁ ଏଇଟା। ଆଉ ତାରପରେ ଚାଲୁନ୍ କେନ୍ତା କେନ୍ତା କାଣା କରାହଉଛେ, ଆଗକେ ଢାପିକି ରଖିଦେମା। ଆଉ ତାରପରେ ଫେର୍ ଏ ଯେନ୍ ପିଆଜ ଯେନ୍ ହେଥିରେ ଟିକେ ଦିଆହେଲା, ଆଉ ଟିକେ ଏଇଟା ବାଟ୍ମା। ଏଇଟା ପିଆଜକେ ଦେଖୁନ୍, ଯେନ୍ଟା ଛନା ହେଇଥିଲା, ଏଇଟାକେ ଗ୍ରେଭି ବନାମା ତାର୍। ଆଉ ଏଇଟା ରସୁଣ ଦୁଇ କୋଲ୍ ବି ବୋଇଲେ ଗୋଟାଟା ଦେଇଦେବେ। ଆଉ ଟିକେ ମିର୍ଚା ଗୁଣ୍ଡ ବି ସେଥି ଦେଲେ ମିଶି ଯାଏସି ଆକ୍ଚୁଆଲି। ମିର୍ଚା ଗୁଣ୍ଡ ଏନ୍ତା ବାଟି ଦେବେ ନା, ମିଶିଯାଇସି। ଆମେ ମିର୍ଚାକେ ପେଷ୍ଟ କରିକିନା ବି ରଖ୍ସୁଁ ଘରେ, ଶୁଖା ମିର୍ଚାକେ କିଣି ଆନ୍ସୁଁ ବଜାରୁ। ଆଉ ରସୁଣ ଖାଏସନ୍ ରସୁଣ, ନହେଲେ ବିନା ଖାଲି ଇଏ କରିକିନା ବି ଆପଣମାନେ ରଖିପାରବେ। ଆଉ ଟିକେ ପାଣି ଦେଇଦେମା ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଗ୍ରାଇଣ୍ଡିଙ୍ଗ କଲା ପରେ କେନ୍ତା ପେଷ୍ଟ ବନିଗଲା ଯେ। ଇଥିର୍ ଟେଷ୍ଟଟା ଟିକେ ଅଲଗା ଲାଗ୍ସି, ହେଥିର୍ ଲାଗି କହୁଛେଁ, ଏନ୍ତା କରି ବି ରାନ୍ଧି ଦେଖିବେ। ଆଉ ଏଇଟା ପିଆଜ, ରସୁଣ ଆଉ ଇଏ, ଆଉ ଏଥିରେ କାଜୁ ବି ଦେସନ୍, ଆମେ ପିସ୍ତା ବାଦାମ ଦେସୁଁ ଏଥିରେ ଦୁଇ ଚାରିଟା। ହେଟା ପିସ୍ତା ବାଦାମ ବୋଧେ ଦେଇଥିବା ଏନ୍ତା ଲାଗୁଛେ ମତେ, ମୁଇଁ ବି ନାଇଁ ଜାନି। ପିସ୍ତା ବାଦାମ ବି ଦେବେ ଦୁଇ ଚାରିଟା। ଆଉ କାଜୁ ଏଥିରେ ଆମର୍ ଡାଏଟ୍ରେ କାଜୁ ନାଇଁ ନା, ବାଦାମ ଅଛେ, ୟୁଜ୍ କରିପାରବେ, ହେଥିର୍ ଲାଗି ବାଦାମ ଦିଆହେଇଛେ। ଆଉ ତାରପରେ କଢ଼େଇ ଏଇଟା ବସଲାନ ଦେଖୁନ୍, ଆଉ ଟିକେ ଲାଗ୍ଲା। ଆଉ ଆମର୍ ଡାଏଟ୍ରେ ଯେତେ ଘିଅ ବଟର୍ ଖାଇବେ ନା, ହେତ୍କି ଜଲ୍ଦି ୱେଟ୍ ଲସ୍ ହେସି। ହେନ୍ତା କରି ବି ଆପଣମାନେ ୱେଟ୍ ଲସ୍ କରିପାରବେ। ଲେକିନ୍ ବାକି କେତେଟା ଜିନିଷ ଛାଡ଼ି ଲାଗ୍ସି, କେତେଟା ଜିନିଷ ମୁଇଁ ସପ୍ଲିମେଣ୍ଟ ମାନେ ଦେଖାବି କହିଥିଲି, ନେହା ଦେଖେନା, ସରି, ଦିନେ ବଡ଼ି ବ୍ଲଗ୍ ବନାବି, ହେଥିର୍ ଲାଗି କର୍ମା। ବହୁତ ଜଲ୍ଦି ମୁଇଁ ହେ ବ୍ଲଗ୍ଟାକେ ଏବେ ଆଣୁଛେଁ। ସବୁ ବ୍ଲଗ୍ଟା ଦେଖବେ ବେଲେ ତ ଆପଣମାନେ ଜାନିପାରବେ, ଅଧା ଦେଖବେ, ଅଧା ନାଇଁ, ଜାନି ନାଇଁ ପାରବାର୍। ବହୁତ ଲୋକ୍ ବୋଇଲେ କନଫ୍ୟୁଜନ୍ ଆସିଯାଉଛେ। ଠିକ୍ ଅଛେ, ଦେଖୁନ୍ ଏଥିରେ ତାପରେ ଫୁଟଣ ଜିରା ଟିକେ କି ଯେନ୍ଟା ବି ସୋର୍ଷ ଜିରା, ଯେନ୍ଟା ସୋର୍ଷ ନାଇଁ ଦେବେ, ଜିରା ଟିକେ ଖାଲି ପକେଇଦେବେ ଆଉ ଶୁଖା ମିର୍ଚା ଦୁଇଟା ପକେଇଦେବେ, ସେତି ଗୋଟାଟା। ଆଉ ତାପରେ ଏଟା ଟିକେ ମିଶିଯିବା, ଦେଖୁନ୍ ଫୁଟିଯିବା ଜିରାଟା କେତେ ହେଇଯିବ। ଆଉ ତାପରେ ଚିକେନ୍କେ ଲଗେଇଦେମା। ଦେଖୁନ୍, ଚିକେନ୍କେ ଲଗେଇକିନା ତାକେ କଷମା, ସେଥିରୁ ପାଣି ବାହାରବା, ସେ ପାଣିରେ ଏକା କଷି ହେବା। ଏନ୍ତା କରି କରସନ୍। ଆଉ ଆହୁରି ବି ରେସିପି ମାନେ ଆନବି ଆନବି ବୋଲୁଛେଁ ନା, ମୁଇଁ ଆନି ନାଇଁ ପାରବାର୍, ସରି, ଏଥିର୍ ଲାଗି। ଆଉ ତାରପରେ ଏଇଟା ନୂଆ ନୂଆ ଜିନିଷ୍ ମାନେ କରିକି ଦେଖାବାର୍ କଥା ବି। ଆକ୍ଚୁଆଲି ଯେନ୍ଟା ହଉଛେ ଆମେ ଇଏ କରିଦଉଛୁଁ ଆଉ କରି ନାଇଁ ହେବାର୍। ଏନ୍ତା କରି ମିଶେଇ ଦେବେ, ଏନ୍ତା କରି ଦେଖୁନ୍। ଆଉ ସବୁକେ ଘିଅ ଥି, ଆଉ ସେ ମସଲା, ଏଥିରେ ବି ମସଲା ପଡ଼ିଛେ ନା, ସବୁ ମସଲା ଥି ମିଶେଇ ଦେବେ ଆଉ ଢାପି ଦେବେ ଏନ୍ତା କରି। ସେଥିରେ ପାଣି ବାହାରବା, ପାଣି ବାହାରଲେ ଆପେ ଆପେ ଦେଖୁନ୍ ସିଝିବା ସେଟା। ଚିକେନ୍ର ଜୀବନ କେତେ, ଦେଖୁନ୍ କେତେ ପାଣି ବାହାରିଛେ। ଆଉ ସ୍ୱାତୀକେ ଇ ଚଟୁ ଥି ଏକା ଘାଣ୍ଟବାର୍ ଲାଗି ଭଲ୍ ଲାଗ୍ସି ତାକେ। ମୁଇଁ କହେସି, ଇଥି କାଁଜେ ଘାଣ୍ଟସୁ ରେ ବୋଲେ ମତେ ଭଲ୍ ଲାଗ୍ସି, ମତେ ଲେକିନ୍ ଭଲ୍ ନାଇଁ ଲାଗେ। ତାକେ ଭଲ୍ ଲାଗ୍ସି, ମତେ ପିଠା ପାତିଆ ଭଲ୍ ଲାଗ୍ସି। ମୁଇଁ ଷ୍ଟାର୍ଟିଂରୁ ପିଠା ପାତିଆରେ ଘାଣ୍ଟି ଆଇଛେଁ। ଇଟା ଇମାନଙ୍କୁ ପୁପୁ ବି, ଇ ବି ଦୁଇ ଜଣ ଇଟା ୟୁଜ୍ କରସନ୍। ମତେ ସହଜ୍ ନାଇଁ ହୁଏ, କାଁ କର୍ମା କହୁନ୍? ସବକର୍ ଚଏସ୍ ଅଲଗା ଅଲଗା, ସ୍ୱାତୀର, ମୋର୍, ପୁପୁର, ସବକର୍। ଲେକିନ୍ ଆମେ ଏକା ସାଙ୍ଗେ ବି ଅଛୁଁ। ସବକର୍ ପାଞ୍ଚଟା ଆଙ୍ଗୁଠି ସମାନ ହେସି କେଁ କହୁନ୍ ତ? ତାରପରେ ଦେଖୁନ୍, ଯେନ୍ ପେଷ୍ଟ ବଟା ହେଇଥିଲା କିନି, ସେ ପେଷ୍ଟକେ ଦିଆ ହଉଛି। କାଁଜେ ପିଆଜ ଛଣା ହେଇଥିଲା, ହେଟା ରେସୁଣ ନୁହେଁ, ବାଦାମ ଏ, ବାଦାମ ଚୁପା ଛଡ଼େଇକି ଦିଆ ହେଇଥିଲା ବୁତରେଇକିନା। ଆଉ ହେଥିର୍ ଲାଗି ଡାଇରେକ୍ଟ ସେଥିରେ ଦେଲେ ବି କିଛି ଅସୁବିଧା ନାଇଁନ। ଦେଇଦେବେ, ଆଉ ଯେନ୍ ତାର୍ ପାଣି ବି ଟିକେ ବାହାରବା ନାଇଁ ଧୁଇକିନା, ସେଟା ବି ଦେଇଦେବେ। ଆଉ ଦେଖୁନ୍, କଲର୍ କେତେ ମସ୍ତ ହେଇଛେ ଚିକେନ୍ର। ଆଉ ତାକେ ଏନ୍ତା କରି ଭଲସେ ମିଶେଇ ଦେବେ। ଏଟାକେ ଆମେ ଗୁଟେ ହିସାବେ ବଟର୍ ଚିକେନ୍ ବି କହୁଛନ୍, ଆପଣମାନେ ଯେନ୍ଟା ବି ନାଁ ଦେଇପାରବେ, ହେନ୍ତା କିଛି ନୁହେଁ। ଆଉ ଏନ୍ତା କରି ମୂଳଠୁ ଶେଷ ଯାଏ ଦେଖିବେ ବୋଲେ ସବୁ ଭିଡ଼ିଓ ଜାଣିପାରବେ, ନହେଲେ ଜାଣି ନାଇଁ ପାରନ୍। ଟିକେ ଏଟା ଫେର୍ ଢାପି ଦେବେ, ଢାପଲା ପରେ ଫେର୍ ସେ ଘାଣ୍ଟବେ। ଦେଖୁନ୍, ଏଟା କଲର୍ କେତେ ସୁନ୍ଦର କଲର୍ ଆସିଛେ। ଆଉ ଏଥିରେ ମେସିଙ୍ଗା ପତ୍ର ଟିକେ ପକା ହେଇଛେ, କଞ୍ଚାଟା। ଇଏ କଲେ ତ ଇଏ ହେଇଛେ, କଞ୍ଚାଟା ପକାବେ, ସ୍ମେଲ୍ ବହୁତ ବଢ଼ିଆ ଆଏସି। ଏନ୍ତା କରି କଞ୍ଚାଟାକେ ଦେଇଦେବେ। ଆଉ ତାର୍ ସାଙ୍ଗେ କସ୍ତୁରୀ ମେଥି ଟିକେ ବି ହାଲକା କିରି ଦେଇଦେବେ। ଆଜିକାଲି ତ ଶୁଖା କସ୍ତୁରୀ ମେଥି ସବୁବେଳେ ମିଲୁଛେ ନା, ହେନ୍ତା କରି ୟୁଜ୍ କରବେ। ଦେଖୁନ୍, ଏନ୍ତା କରି। ଆଉ ବେଶୀ ଟିକେ ଟିକେ ଝୋଲ୍ ଚାହେଁବେ ଟିକେ ଟିକେ, ନହେଲେ ଅଣ୍ଟେଇ ବି ପାରବେ, ସେ ଝୋଲ୍ ଅଣ୍ଟି ଯିବା। ଦେଖୁନ୍, ଆଉ ଏଟା ଚିକେନ୍ ମାନେ ମିଶି ଗଲାନ, ଏଟା ଏନ୍ତା କରି କରବେ। ଆଉ ଭଲ୍ ଲାଗଲେ ଆଜିର୍ ଭିଡ଼ିଓ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଆଉ କାଣା କହେବି, ଆଉ ଢାପିକିରି ରଖିଦିଅନ୍, ଗରମ ଗରମ ସର୍ଭ କରିକିରି ଖାଉନ୍ ଖାଲି ଇଟା ଦହି। କେତେ ବଢ଼ିଆ ନା? ବାଏ।